ବର୍ଷା ମାସର୍ ତାଲ୍ ବରା। ଯେତେଟା ବଡ଼ା ଖାଇଲେ ବି ତାଲ୍ ବଡ଼ାଟା ସବୁଥିରୁ ବେଷ୍ଟ ବର୍ଷା ମାସର୍ ଲାଗି। ତ ଚାଲ ଦେଖମା ଆମେ ତାଲ୍ ବରା କେନ୍ତା କରି ବନାମା। ପହେଲା ତାଲ୍‌କେ ଆମେ ତାର୍ ଛିଲକା ମାନକେ ଉଛଲେ ଦେମା ଆର୍ ରସ୍‌କେ ଚିପି ପକାମା। ସବୁ ରସ୍ ଚିପି ସାରଲା ପରେ ଆମେ ଇଟା ନେମା ଆଉ ହିଟରରେ ବସେଇଦେମା। କାଏଁ ଯେ ଇଟା ରସ୍‌ଟା ଡବକିବା। ରସ୍ ଯଦି ଡବକିବା ବେଲେ ଆମର୍ ତାଲ୍ କେତେବେଲେ ବି ପିତା ନି କରି। ଯେ ଚାଲ ଯିମା ଅଲଗା ପ୍ରୋସେସରେ। ପହେଲା ଗୁଟେ ଗିନାରେ ମୁଇଁ ଦିଟା ଚାଉଲ୍ ନଉଛେଁ, ଅରୁଆ ଚାଉଲ୍, ଆର୍ ସେଥିରେ ପାଏନ୍ ଟିକେ ଦେଇଦେମି। ଇତାକେ ଛାଡ଼ିଦେମି 20 ମିନିଟ୍ ଲାଗି। 20 ମିନିଟ୍ ପରେ ଚାଉଲ୍‌କେ ଛାନିକିରି ମୁଇଁ ଭଲ୍ କରି ତାର୍ ପିଠଉ ଗୁଟେ ତିଆରି କରିନେମି। ପିଠଉକେ ଉପରେ ଆମେ ଅଟା 2 ଚାମୁଚ୍ ଦେମା, ଆଉ ନୁନ୍ ଟିକେ ଦେମା, ଗିନା ଭର୍ ଚିନି ଦେମା, ଆଉ ସବୁକେ ଭଲ୍ କରି ଗୁଲି ପକାମା। ଆମେ ଏଥିରେ ହିଁ ସବୁ ଜିନିଷ୍ ଦେଇଦେନାନ। ଚାଲ ଦେଖମା ଆମର୍ ତାଲ୍‌ର ରସ୍ କେନ୍ତା ହେଇଛେ। ତାଲ୍‌ର ରସ୍ ପୁରା ବଢ଼ିଆ ହେଇଗଲାନ। ଇଟା ହିଁ ଠିକ୍ ଟାଇମ୍ ଥିବା ଯେନ୍ଟାକି ଆମର୍ ପିଠଉ ଦେବାର୍ ଲାଗି। ପିଠଉକେ ଆମେ ସବୁ ଦେଇଦେମା ଆଉ ଭଲ୍ କରି ଗୁଲମା। ଇତାକେ ବିଲକୁଲ ବି ଛାଡ଼ବେନି, କାଁ କରିକି ତଲେ ଲଟକି ଯାଏସି ପିଠଉ, ହେଥିରେ ନନଷ୍ଟପ୍ ଘାଣ୍ଟୁଥିବେ। ଘାଣ୍ଟଲା ଯୋଗୁ ଆପଣମାନେ ଦେଖିପାରୁଥିବେ ଯେ ଆମକେ ଗୁଟେ ଡୋ ହିସାବରେ ରେଡି ହେଇଗଲାନ। ଇଟାକେ ଆମେ ଉତରେଇ ଦେମା। ମିଡିୟମ ଗରମ ତେଲରେ ଇ ଡୋର ଗୋଲ ଗୋଲ ବାଟି ବନେଇ କରି ଆମେ ଛାନି ପକାମା। ଜହ ନି ପକାବେ, କାଏଁ ଯେ ଡୋ ଟିକେ କର ଗରମ ଥିସି, ତାହେଲେ କଢ଼େଇର ତଲେ ଲଟକିବାର ଚାନ୍ସ ଥିସି। ଠିକ୍ ଲାଇଟ୍ ବ୍ରାଉନ୍ ହେଲା ପରେ ଆମେ ଇଟାକେ କାଢ଼ି ପକାମା। ରେଡି ହେଇଗଲା ଆପଣମାନଙ୍କର ତାଲ୍ ବରା। ଯଦି ମୋର୍ ଭିଡିଓ ଆପଣମାନକେ ଭଲ୍ ଲାଗଲା, ତାହେଲେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍। ଜୟ ମା ସମଲେଇ।